ନମସ୍କାର ଦର୍ଶକ ବନ୍ଧୁ, ଆପଣମାନଙ୍କୁ ସମସ୍ତଙ୍କୁ ଆମର ଟେକ୍ନିକାଲ ସୂର୍ଯ୍ୟ 01ରେ ବହୁତ ବହୁତ ସ୍ୱାଗତ। ପିଏମ୍ କିଷାନ ଯୋଜନା 17 ନମ୍ବର ଇନଷ୍ଟଲମେଣ୍ଟ ଆପଣମାନକେ ବହୁତ ଶୀଘ୍ର ମିଲିଯିବା। କଥାଟା ଟିକେ ଶୁନଲେ ଟିକେ ଆଜି ଆଶ୍ଚର୍ଯ୍ୟ ଲାଗ୍ବା ଆଜ୍ଞା, ଲାଗ୍ବା ନା? କଥା ହେନ୍ତା ଯିବା ଆଜି। ବହୁତ ସାରା ୟୁଟ୍ୟୁବରେ ଆପଣମାନେ ଦେଖବାକେ ପାଉଛନ୍, ଇ 17 ନମ୍ବର ଇନଷ୍ଟଲମେଣ୍ଟ ପଇସା ଆପଣକେ ଖୁବ୍ ଶୀଘ୍ର ମିଲବା ଆଜ୍ଞା। ଆମର ବଡ଼ ବଡ଼ ୟୁଟ୍ୟୁବର ଭାଇମାନେ ବି ଆପଣକେ ଅପଲୋଡ଼ ଦେଇ ସାରଲେ ନା ଯେ ଇ ଯେନ୍ 17 ନମ୍ବର ଇନଷ୍ଟଲମେଣ୍ଟଟା ଆପଣକେ ହୋଲି ଆଗରୁ ବି ମିଲବା, ହୋଲି ଦିନେ ମିଲବା, ନୂଆଖାଇ ବାସି, ଅକ୍ଷୟ ତୃତୀୟା, ତାପରେ ଏନ୍ତା ବିଭିନ୍ନ କଥା କହି କରି ଆପଣକେ ଯେନ୍ଟାକି କହୁଛନ୍ ଆଜ୍ଞା। ଆପଣମାନଙ୍କର ବହୁତ ସାରା କମେଣ୍ଟ ବି ଥିଲା, କାଲି ବି ମତେ ଦୁଇ ଚାରିଟା ଭାଇ ବି ମେସେଜ ବି ପଠେଇଛନ୍, ବେଶୀ କରି ନୂଆପଡ଼ା, ବଲାଙ୍ଗୀର, ପୁରୀ ଆଉ ଗଞ୍ଜାମ ଜିଲ୍ଲାର ଭାଇମାନେ ବି ମତେ ହ୍ୱାଟ୍ସଅପ୍ କରିଥିଲେ, ଭାଇ ଦେଖ, ଏଇ ଭିଡ଼ିଓ ମାନେ ଦେଖ, ଯେନ୍ଟାକି 17 ନମ୍ବର ଇନଷ୍ଟଲମେଣ୍ଟ ବୋଲି କୁହାଯାଉଛେ। ତ ମୁଇଁ ଚାହିଁଲେ ଫୋନ୍ରେ ବି ସେମାନଙ୍କୁ ହ୍ୱାଟ୍ସଅପ୍ରେ ବି ରିପ୍ଲାଏ ବି ଦେଇଛେ। ତାର୍ ସଙ୍ଗେ ସଙ୍ଗେ ମୁଇଁ ଚାହିଁଲି ଯେ ଇନ ଭାବଲି ଯେ ଗୁଟେ ଭିଡ଼ିଓ ବନେଇଦେଲେ ଆପଣମାନେ ଜାଣିପାରବେ ଆର୍ ଟିକେ ସତର୍କ ହେବେ ଆଜ୍ଞା। ଆର୍ ଜାନିଛନ୍, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ସବୁବେଲେ ମୁହଁ ତୋଡ଼ ଜବାବ ଦେଇ କରି ଆସିଛେ। ଚାଷୀମାନଙ୍କର ସୁବିଧା ଲାଗି ଇ ଚ୍ୟାନେଲ୍ଟା କରାଯାଇଛେ। ଆର୍ ମୋର୍ ଯେତେ ବି ସବସ୍କ୍ରାଇବର ଆଜ୍ଞାମାନେ ଦେଖୁଛନ୍, ସବୁବେଲେ ମୁଇଁ ଚେଷ୍ଟା କରସିଁ ଆପଣକେ କେନ୍ତା କରି ଗୁଟେ ମୁଇଁ ସଠିକ୍ ସୂଚନା ପ୍ରୋଭାଇଡ଼ କରବାର୍ ଲାଗି ଆଜ୍ଞା। ଏବେ ଆସନ୍, ମେନ୍ ଟପିକ୍ ଉପରେ ଆମେ ଆଲୋଚନା କର୍ମା। ତାର୍ ଆଗରୁ ଯଦି ଆମର ଚ୍ୟାନେଲ୍କେ ଯଦି ନୂଆ କରି ଦେଖୁଥିବେ, ସବସ୍କ୍ରାଇବ୍ କରବାଟା ନାଇଁ ଭୁଲବେ। ଯେତେବେଲେ ଯେନ୍ ଅପଡେଟ୍ ଆସବା, ଆପଣମାନେ ସଠିକ୍ ସୂଚନାଟା ଆପଣମାନେ ଆମ ଚ୍ୟାନେଲ୍ରେ ଦେଖବାର୍ ଲାଗି ପାଇପାରବେ। କିନ୍ତୁ ଇ ଯେନ୍ 17 ନମ୍ବର ଇନଷ୍ଟଲମେଣ୍ଟ ଆଜ୍ଞା, ପହେଲା ରାଜ୍ୟ ସରକାର ଦେଲେ କାଲିଆ ଯୋଜନା 2000 ଟଙ୍କା, କେନ୍ଦ୍ର ସରକାର ଧରେଇ ଦେଲେ ଆଜ୍ଞା 2000 ଟଙ୍କା। ସେଟା ବି ଯେନ୍ ଚାଷୀ ଭାଇମାନଙ୍କର ଆକାଉଣ୍ଟ ସବୁ ଠିକ୍ ଠାକ୍ ଥିଲା, ସେ ଚାଷୀ ଭାଇମାନଙ୍କର ପଇସା ପଡ଼ଲା। ଆର୍ ଯେନ୍ ଚାଷୀ ଭାଇମାନଙ୍କର ଆକାଉଣ୍ଟ ଠିକ୍ ଠାକ୍ ନାଇଁ ଥାଇ, ସେ ଚାଷୀ ଭାଇମାନେ ଏଇ ଜାଗାରେ ଟୋଟାଲ ପଇସା ପତର ନାଇଁ ପାଇପାରି। କିନ୍ତୁ ଏବେ ଯେନ୍ ଆମର ୟୁଟ୍ୟୁବର, ବଡ଼ ବଡ଼ ୟୁଟ୍ୟୁବର ଭାଇମାନେ ଆପଣକେ କହୁଛନ୍ ଯେ ଇ 17 ନମ୍ବର ଇନଷ୍ଟଲମେଣ୍ଟ ଆପଣକେ ହୋଲି ଆଗରୁ ମିଲିଯିବା, କାଲକେ ମିଲିଯିବା, ଆଛନେ ଗଲେ ଆସିଯିବା, ଆଜି ସନ୍ଧ୍ୟାରେ ନବୀନ ପଟ୍ଟନାୟକ ବଡ଼ ଖବର, ଆଜି ନବୀନ ପଟ୍ଟନାୟକର ଖୁସି ଖବର, ଏନ୍ତା ସବୁ କରି କରି ପିଏମ୍ କିଷାନର ଏତ୍କି ଡେଟ୍ରେ ମିଲିଯିବା ବୋଲି ଗଣମାଧ୍ୟମ ରିପୋର୍ଟକେ ଧରି କରି ଯେନ୍ଟାକି ନ୍ୟୁଜ୍ ମାନେ ପ୍ରଚାର କରାଯାଉଛି। ଇ କଥାଟା କେତେ ଦୂର ସତ୍ ଏ? ପୁରା ତାର୍ ପୋଲ୍ଟା ମୁଇଁ ଖୁଲିଦେବି, ତାପରେ ଯେନ୍ ଆଜ୍ଞାମାନେ ଦେଖୁଛନ୍, ଆପଣମାନେ ପୁରା ସଠିକ୍ କଥା ବୁଝିପାରବେ। ମୁଇଁ ଗୁଟେ କଥା ବୁଝି ନାଇଁ ପାରୁଛେଁ, ଆପଣମାନେ ଇମନକେ କେନ୍ତା ଆପଣମାନେ ବିଶ୍ୱାସ କରୁଛନ୍ କାଁଥି ଲାଗି? ମୁଇଁ କିଛି ଇ ଜାଗାରେ ଭାବି ନାଇଁ ପାରବା ଯେ ଆପଣ କାଁ ଯେ ଏନ୍ତା ବିଶ୍ୱାସ କରୁଛନ୍। ଆପଣ ଯେ 17 ନମ୍ବର ଇନଷ୍ଟଲମେଣ୍ଟ ଇ ଦିନେ ମିଲିଯିବା, ସେ ଦିନେ ମିଲିଯିବା ବୋଲେ ଆପଣମାନେ ହଁ ବୋଲୁଛନ୍ କାଁ କାଜେ, ଆର୍ ସେ ଭିଡ଼ିଓ ଦେଖୁଛନ୍ କାଁ କାଜେ? ଇନର ଆନ୍ସରଟା ଆପଣମାନେ ନିହାତି ମତେ କମେଣ୍ଟରେ ଜଣାବେ। ଏବେ ଆପଣଙ୍କର ପ୍ରଶ୍ନ ଉଠୁଥିବା, ଥମ୍ବନେଲ୍ରେ ତମେ କାଁ ଯେନ୍ତା ଲେଖଲ ବୋଲିକରି। ଆପଣମାନେ ଜାଣିଛନ୍, ଆପଣକେ ସବୁବେଲେ ସଚେତନ କରବାର ମୋର୍ କାମ ଅଛେ। ଯେତେବେଲେ ପିଏମ୍ କିଷାନ ଆଇସି, ସେ ସମୟରେ ବି ମୁଇଁ ଆପଣକେ ସାଙ୍ଗେ ସାଙ୍ଗେ ଗୁଟେ ଭିଡ଼ିଓ ଅପଲୋଡ଼ କରସି। କାଲିଆ ଯୋଜନା ବି କୌଣସି ୟୁଟ୍ୟୁବର ନାଇଁ ଦେବା ଆଗରୁ ମୁଇଁ ସାଙ୍ଗେ ସାଙ୍ଗେ ଏ ବର୍ଷ ବି ଆପଣକେ ପହେଲା ଅପଲୋଡ଼ ଦେଇଥିଲି। ତାପରେ ମୋର୍ନୁ ଯେତେବେଲେ ବାକି ୟୁଟ୍ୟୁବର ମାନେ ନେଇକରି କପି କରିଲେ, ସମସ୍ତେ ତ କପି କରସୁଁ, ଆମେ ବି କପି କରସୁଁ, ହେନ୍ତା କିଛି ନାଇଁ ସେ। କିନ୍ତୁ ଯେକୌଣସି ସୂଚନା ଦେବା ଆଗରୁ 100 ଥର ଚିନ୍ତା କରନ୍। ଗୁଟେ ଚାଷୀକେ ଗୁଟେ ଯା ତ ସରକାରନୁ ଅବସ୍ଥା ହଉଛନ୍, ଧାନ ଚଉଲ ଗଜା ମରୁଡ଼ି ନେହେଲା ପ୍ରକାର ହେଇଯାଉଛେ, ସେନେ ତ ଚାଷୀ ହଇରାଣ ହୋଇ ପଡୁଛେ। ତାପରେ ଏକ୍ଚୁଆଲି କାଣା ହଉଛେ ନା, ଦେଖନ୍, ଆମର ଯେତେ ବି ୟୁଟ୍ୟୁବର ଭାଇମାନେ ଆପଣମାନେ ଭିଡ଼ିଓ ବନଉଛନ୍, ଠିକ୍ କଥା ଏ, ମୁଇଁ ବି ଗୁଟେ ୟୁଟ୍ୟୁବର, ଆପଣମାନେ ବି ଗୁଟେ ୟୁଟ୍ୟୁବର। କିନ୍ତୁ ଏକ୍ଚୁଆଲି ଆମେ ୟୁଟ୍ୟୁବରେ କାମ କରି ଆସିଛୁଁ। ପହେଲା ଆମେ ଦେଖମା, ଆପଣକେ ଯେନ୍ ମାନେ ଭରସା କରୁଛନ୍, ହୁଏତ ଆପଣକେ ଟିକେ ବାଧି ବି ପାରେ, କାଁ ଯେ ବାଧବା ବି ଟାଇମ୍ ପଡ଼ଲେ। ଆମର ଅଡ଼ିଏନ୍ସ ହଉଛନ୍ ଭଗବାନ। ଆପଣକେ ସେମାନେ ଭରସା କରିଛନ୍, 5 ଲାଖ, 6 ଲାଖ, 10 ଲାଖ, 15 ଲାଖ ଲୋକ୍ ପତେ ବି ଆପଣକେ ଭରସା କରୁଛନ୍ ଯେ ଏମକା ଚ୍ୟାନେଲ୍ ଆପଣକେ ଭଲ୍ ସୂଚନାଟେ ଦେବା ବୋଲିକରି। ଆର୍ ସେ ଭରସା ଭିତରେ ଆପଣମାନେ ଯେନ୍ ବିଷ ଦଉଛନ୍, ସେ ଭଳିଆ କାମଟା ଟୋଟାଲ୍ ନାଇଁ କରନ୍। ଇ କଥା ଗୁଟେ ମନେ ରଖିଥନ୍। ଚାଷୀ ଭାଇମାନେ ସବସ୍କ୍ରାଇବ୍ କରିଛନ୍ ଯେ ଆପଣଠାନୁ କିଛି ଗୁଟେ ଶିଖବା ଲାଗି, କିଛି ଗୁଟେ ସଠିକ୍ ସୂଚନା ପାଇବା ଲାଗି ସେମାନେ ସବସ୍କ୍ରାଇବ୍ କରିଛନ୍। ତାର୍ ବୋଲି ନାଇଁ ନା ଯେ ମୋର୍ ନେ ଏତ୍କି ଲୋକ୍ ଅଛନ୍, ମୁଇଁ ଯାହା ପାରଲେ ତାହା ଗୁଟେ ଭିଡ଼ିଓ ଅପଲୋଡ଼ କରିଦେବି ଆର୍ ଅଡ଼ିଏନ୍ସକେ ପିଏମ୍ କିଷାନ 17 ନମ୍ବର ଇନଷ୍ଟଲମେଣ୍ଟ ଏମକା ଦିନ ଆସିଯିବା ବୋଲିକରି। କିନ୍ତୁ ଆଜ୍ଞା ଦେଖନ୍, ମନେ ରଖନ୍, ଇ ଯେନ୍ ପିଏମ୍ କିଷାନ ପଇସାଟା ଆପଣକେ ଏବେ ପଇସା ଟୋଟାଲ୍ ନାଇଁ ମିଲେ ଆଜ୍ଞା। ଇ କଥା ଗୁଟେ ମନେ ରଖିଥନ୍। ଯେହେତୁ ଅଲ୍ ଇଣ୍ଡିଆ ଏବେ ନିର୍ବାଚନ ଅଛେ, ଆର୍ ନିର୍ବାଚନ ସମୟରେ କୌଣସି ଯୋଜନାର ପଇସା ଆପଣକେ ନାଇଁ ପାଉନ୍ ଆଜ୍ଞା। ଇ କଥା ବି ମନେ ରଖିଥନ୍। ଖାଲି କେନ୍ ଜାଗାରେ ପାଇବେ ନା, ଆପଣଟା ଲୋନ୍ କାମ କରିପାରବେ, ବ୍ୟାଙ୍କର ଗୋଲ୍ଡ ଲୋନ୍ କରିପାରବେ, ଫିକ୍ସଡ ଡିପୋଜିଟ୍ କରିପାରବେ, ଆକାଉଣ୍ଟ ଓପନିଂ କରିପାରବେ, ଖାଲି ବ୍ୟାଙ୍କିଂ ପଏଣ୍ଟର କାମ କରିପାରବେ କିମ୍ବା ଅନଲାଇନରେ ଅଲଗା କାମ ମାନେ କରିପାରବେ। କିନ୍ତୁ ମନେ ରଖନ୍ ଯେ ଇ ଯେନ୍ କାଲିଆ ଯୋଜନା, ପିଏମ୍ କିଷାନ, ସରକାରଟେ ଆଗରୁ କାଁଥି ଲାଗି ପଇସା ପଠାଲେ? ନିର୍ବାଚନ ଆଗରୁ ଆପଣକେ ପଠେଇଛନ୍। ଆପଣଙ୍କର ଚଉଲ୍ ବି ଆଜ୍ଞା ଦେଖନ୍, ଆପଣଙ୍କର ରାସନ କାର୍ଡ଼ରେ ଯେନ୍ ଚଉଲ୍ଟା ଦିଆଯାଉଛେ, ସେଟା ବି 4 ମାସର ପଇସା, 4 ମାସର ଚାଉଲ୍ଟା ଆଗୁଆ କେନ୍ଦ୍ର ସରକାର ଆପଣକେ ପଠେଇ ଦେଇଦେଲେ ନା ଚାଉଲ୍ଟା। କାଁ ଯେ ନା ନିର୍ବାଚନ ଯେନ୍ଟା କି ଆମର ଆସିଗଲା ଆଜ୍ଞା। ଆର୍ ନିର୍ବାଚନ ଆସବା ଦ୍ୱାରା ଯେନ୍ଟା କୋଡ଼ ଅଫ୍ କଣ୍ଡକ୍ଟ ଲାଗିଗଲା। କୋଡ଼ ଅଫ୍ କଣ୍ଡକ୍ଟ ଲାଗଲା ପରେ କୌଣସି ଯୋଜନା, ଯେତ୍କି ବି ସରକାରର ଯୋଜନା ଅଛେ, କୌଣସି ଯୋଜନା କରି ନାଇଁ ପାରନ୍ କୌଣସି ସରକାର, ନା ସେଣ୍ଟ୍ରାଲ ଗଭର୍ନମେଣ୍ଟ କରିପାରବେ, ନା ଓଡ଼ିଶା ଗଭର୍ନମେଣ୍ଟ କରିପାରବେ। କୌଣସି ଗଭର୍ନମେଣ୍ଟ ଯେନ୍ଟା କି କୌଣସି ଯୋଜନା ତିଆରି ନାଇଁ କରିପାରନ୍, ନୂଆ ଯୋଜନା। ଇ କଥା ଗୁଟେ ବି ମନେ ରଖିଥନ୍, ଯେତେ ବି ଆମର ୟୁଟ୍ୟୁବର ଭାଇମାନେ ଦେଖୁଛନ୍ ଆର୍ ଯେତେ ବି ଆମର ଚାଷୀ ଭାଇମାନେ ଦେଖୁଛନ୍, ଆପଣମାନେ ନିହାତି କାନ ଖୋଲିକି ଦେଖୁଥନ୍ ଯେ ଜାଣିପାରବେ ଆଜ୍ଞା। କାଁ ଯେ ନା କୋଡ଼ ଅଫ୍ କଣ୍ଡକ୍ଟ ଲାଗଲା ପରେ ସରକାରର ଯେତେ ବି ସ୍କିମ୍ ଅଛେ, କୌଣସି ନୂଆ ଯୋଜନା ଲାଗୁ ନାଇଁ କରାଯାଏ। ନା କାଲିଆ ଯୋଜନା ଦିଆଯିବା, ନା ପିଏମ୍ କିଷାନ ଯୋଜନା ଦିଆଯିବା। ଆପଣ ଥରେ ଚିନ୍ତା କରନ୍, କାଲିଆ ଯୋଜନା କି ପିଏମ୍ କିଷାନ କଥା କହୁଛେଁ ମୁଇଁ ଆପଣକେ। ପିଏମ୍ କିଷାନ ଦେଇକର୍ 8 ଦିନ ନାଇଁ ହେବା ଆଜ୍ଞା, 8 ଦିନ ନାଇଁ ହେବାର ଆପଣକେ କାଣା ପିଏମ୍ 17 ନମ୍ବର ଇନଷ୍ଟଲମେଣ୍ଟ ଧରେଇ ଦେବା କେ? ଗଛେ ଫଲିଛେ ପଇସା, ଧୁନି ଦେଲେ ସାଙ୍ଗେ ସାଙ୍ଗେ ଧରିକରି ନାଇଁ ବଲବା। ମୁଇଁ ଆମର ଚାଷୀ ଭାଇମାନକେ ନାଇଁ କହେବାର୍ କଥା, ମୁଇଁ କହୁଛେଁ ଯେନ୍ ଆମର ୟୁଟ୍ୟୁବର ଭାଇମାନେ ଯେନ୍ ଭିଡ଼ିଓ ବନଉଛନ୍, ସେମାନକେ ମୁଇଁ କହୁଛେଁ କଥା। କାଁ ଯେ ନା ଇ ଭଳିଆ ଠକବା ଦ୍ୱାରା, ଆପଣମାନେ ଭୁଲ କରବା ଦ୍ୱାରା ସମସ୍ତେ ୟୁଟ୍ୟୁବର ଇନେ ମାର ଖାଉଛନ୍ ଆଜ୍ଞା। କେନ୍ତା ନା ଆପଣମାନେ ମିସ୍ ପ୍ରୋଭାଇଡ଼ କରବା ଦ୍ୱାରା ସମସ୍ତେ ୟୁଟ୍ୟୁବରକେ ସେମାନେ ବିଶ୍ୱାସ ଉଠି ଯାଉଛେ ୟୁଟ୍ୟୁବରୁ। କାଁ ଯେ ଆପଣ ଛୋଟିଆ ଗୁଟେ ଗଲତ କରବେ, ସବୁ ୟୁଟ୍ୟୁବର ଇନେ ହୁରା ଖାଇବେ ଆଜ୍ଞା। ଆପଣ ପିଏମ୍ କିଷାନ ଆଜି ଆସିଯିବା, କାଲି ଆସିଯିବା, ଆସିଗଲା ନା, ଏତ୍କି ବଜେ ଏତ୍କିରୁ ଲଞ୍ଚ ହେବା, ଇ ସବୁ ଧନ୍ଦା ଛାଡ଼ି ଦିଅନ୍। ଯାହା ବି ସୂଚନା ଅଛେ, ସଠିକ୍ ସୂଚନା ଚାଷୀକେ ପ୍ରୋଭାଇଡ଼ କରନ୍। ଆପଣକେ ଦିନେ ନା ଦିନେ ଚାଷୀମାନେ ନିହାତି ସପୋର୍ଟ କରବେ, ପବ୍ଲିକ ଆପଣକେ ସପୋର୍ଟ କରବେ ଆଜ୍ଞା। ହୁଏତ ଆପଣ କଣ୍ଟେଣ୍ଟରେ ଦମ୍ ଥିବା ଦରକାର, ଆର୍ ତାର୍ ସଙ୍ଗେ ସଙ୍ଗେ ଆପଣ ଯେନ୍ ଭିଡ଼ିଓଟା ପ୍ରଚାର କରୁଛନ୍, ପୁରା ସଠିକ୍ ସୂଚନାଟା ଦେବା ଲାଗି ଆପଣମାନେ ଚେଷ୍ଟା କରନ୍। କାଁ ଯେ ଆପଣକେ ସମସ୍ତେ ଭରସା କରୁଛନ୍ ଆଜ୍ଞା। ଆପଣ ଖାଲି ବଡ଼ ବଡ଼ ସବସ୍କ୍ରାଇବର ରଖିଦେଲେ ନାଇଁ କାମ ଦିଏ। ଆପଣ ଖାଲି ଯାହା ପାରଲେ ତାହା ଠକି ଦଉଛନ୍, ସେଇଟା ମାନେ ସବୁ ବନ୍ଦ କରବାକେ ପଡ଼ବା। ଚାଷୀକେ ପୁରା ସଠିକ୍ ସୂଚନା ଆପଣକେ ଦେବାକେ ପଡ଼ବା, କିମ୍ବା ଯେକୌଣସି ଲୋକକେ ଆପଣ ସୂଚନା ଦଉଛନ୍, 100 ଥର ଚିନ୍ତା କରିକି ଆପଣ ସେ ଭିଡ଼ିଓଟା ବନାବାକେ ପଡ଼ବା ଯେ ହଁ, ଗୁଟେ ଭିଡ଼ିଓ ଆମେ ଦଉଛୁଁ, ଗୁଟେ ଲୋକ ଶିଖି ପାରବା ଆଜ୍ଞା। ଆରେ ମୁଇଁ ଏନେ କହି ରଖୁଛେଁ, ଆମର ଦର୍ଶକ ବନ୍ଧୁମାନେ ଯେନ୍ ଆଜ୍ଞାମାନେ ଦେଖୁଛନ୍ ଆମର ଚ୍ୟାନେଲ୍କେ, ଆପଣକେ ମୁଇଁ କହି ରଖୁଛେଁ, ଆପଣ ସେ ଚ୍ୟାନେଲ୍ ମାନଙ୍କରୁ କାଣା ଶିଖୁଛନ୍? ମୁଇଁ ନାଇଁ କହେବା ଯେ ମୋର୍ ଚ୍ୟାନେଲ୍ ଦେଖ ବୋଲିକରି, କହୁଛେଁ ଏତ୍କି ଯେ ଯେକୌଣସି ଜାଗାରେ ଆପଣ କାମ ଶିଖୁଛନ୍ ବୋଇଲେ ଇ ଭଳିଆ ଠକାମିରେ ଆପଣମାନେ ଶିକାର ହେବା ଲାଗି କେବେ ବି ଚେଷ୍ଟା ନାଇଁ କରନ୍। ଆରେ ଇ ଭଳିଆ ମିଛ ପ୍ରଚାରରେ ଆପଣମାନେ କେବେ ବି ରାଜି ନାଇଁ ହୁଅନ୍ ଆଜ୍ଞା। ଇ କଥା ମାନେ ସବୁ ବେକାର ଫଲ୍ସ କରାଯାଉଛେ, ଯେନ୍ଟା କି ଆମର ଚାଷୀମାନକେ ହଇରାଣ କରବା ଲାଗି। ଆପଣମାନେ ଜାଣିଛନ୍, ଟେକ୍ନିକାଲ ସୂର୍ଯ୍ୟ ଚ୍ୟାନେଲ୍ ସବୁବେଲେ ମୁହଁ ତୋଡ଼ ଜବାବ ଦେଇକରି ଆସୁଛେ। ଇ କଥା ଆଗରୁ ଯେତେବେଲେ ମୁଇଁ ଚ୍ୟାନେଲ୍ଟା ଆରମ୍ଭ କରିଥିଲି, କାଁ ଯେ ମୁଇଁ ଇ ଭିଡ଼ିଓଟା କରିଛେଁ ନା, ସମସ୍ତେ ଇ ଭଳିଆ ୟୁଟ୍ୟୁବର, ଆମର ୟୁଟ୍ୟୁବର ଭାଇମାନେ କହୁଛନ୍। ତ ମୋର ଅନୁରୋଧ ରହୁଛେ, ଯେତେ ବି ଆମର ବଡ଼ ବଡ଼ ୟୁଟ୍ୟୁବର ଭାଇମାନେ ଅଛନ୍, ତ ଆପଣମାନକେ ମୋର ବିନମ୍ର ଅନୁରୋଧ ଯେ ଆପଣମାନେ ଇ ଭଳିଆ ମିଛ ପ୍ରଚାର ନାଇଁ କରନ୍। କାଁ ଯେ ଆପଣ ଯଦି ମିଛ ପ୍ରଚାର କରବେ, ସମସ୍ତେ ଚାଷୀ ଭାଇମାନେ ପୁରା ସିଏସସି ସେଣ୍ଟରରେ ଧେଇଁ ହଉଛନ୍, ଭାଇ ଆମର ପଇସା ମିଲବା କେଁ, ଇଟା ହେବା କେଁ, ସେଟା ହେବା କେଁ, ଆମର ଦୁକାନ ମାନକେ ପଲେଇ ହଉଛନ୍। ତ ସେଥିଲାଗି ମୁଇଁ କହୁଛେଁ ଆଜ୍ଞା, ଆପଣମାନେ ଇ ଭଳିଆ ମିଛ କରବାଟା ବନ୍ଦ କରିଦିଅନ୍। କେବଳ ସଠିକ୍ ସୂଚନାଟା ଆପଣ ଚାଷୀମାନଙ୍କୁ ପ୍ରୋଭାଇଡ଼ କରବେ ବେଲେ ଆପଣଙ୍କୁ ନିହାତି ଆଉ ଟିକେ ସପୋର୍ଟ କରବେ ଆଜ୍ଞା। ଇ କଥା ଗୋଟେ ବି ମନେ ରଖିଥନ୍। ମୋର୍ ଭିଡ଼ିଓ ବନାବାରେ ଯଦି କୌଣସି ଭୁଲ ଥିବା ବୋଇଲେ ନିହାତି ଆପଣମାନେ କ୍ଷମା କରିଦେବେ ଆଜ୍ଞା। ଆର୍ ଯଦି ଭିଡ଼ିଓ ଯଦି ଭଲ୍ ଲାଗିଥିବା ଚ୍ୟାନେଲ୍ ସବସ୍କ୍ରାଇବ୍ କରବେ, ଆର୍ ନାଇଁ ହେଲେ ଆପଣମାନେ ଆଜ୍ ଏକା ଆମ ଚ୍ୟାନେଲ୍କେ ଅନସବସ୍କ୍ରାଇବ୍ କରବେ ଆଜ୍ଞା। ଏତ୍କି ମୁଇଁ କହୁଛେଁ, କାଁ ଯେ ମତେ ସଠିକ୍ ଲୋକ୍ ଦରକାର ଆର୍ ସଠିକ୍ ସବସ୍କ୍ରାଇବର ମତେ ଦରକାର ଆଜ୍ଞା। କାଁ ଯେ ଯେନ୍ମାନେ ଆମକେ ଭରସା କରୁଛନ୍, ସେମାନେ ଆମକେ ନିହାତି ଦରକାର ଆଜ୍ଞା। ଆର୍ ମୋର୍ ଚାଷୀ ଭାଇମାନକେ ମୁଇଁ କହି ରଖୁଛେଁ ଯେ ଆଜ୍ଞା, ଆପଣମାନେ ଇ ଭଳିଆ ଠକାମିରେ ଆପଣମାନେ କେବେ ବି ସତ୍ ନାଇଁ କରନ୍, ଇ ଭଳିଆ କଥାକେ କେବେ ଆପଣମାନେ ବିଶ୍ୱାସ ନାଇଁ କରବେ ଆଜ୍ଞା। ଯେନ୍ତା ଗୋଟେ ପାଏନ୍ ନେ ଗ୍ୟାସ୍ ଛାଡ଼ଲେ ସେନ୍ତା ସମାନ ଏ।